ଆଜକା କୋଶଲି ସ୍ୱାଦରେ ଭେଜ୍ କୋରମା ବନା ହେଇଛେ ପୁରା ରେଷ୍ଟୁରାଣ୍ଟ ଷ୍ଟାଇଲରେ। ସବକେ ରିନାର ଜୁହାର, ମୁଇଁ ରିନା, ମୋର୍ ଚ୍ୟାନେଲ୍ କୋଶଲି ସ୍ୱାଦକେ ଆପଣମାନକେ ସ୍ୱାଗତ କରୁଛେଁ। ମୁଇଁ ଇ ରେସିପି ଆଜକା କେନ୍ତା କରି ବନେଇଛେଁ ଯେ, ଚାଲୁନ୍ ତାର ପ୍ରୋସେସଟା ଆମେ ଦେଖିନେମା। ଇ ରେସିପି ଲାଗି ମୁଇଁ କେନ୍ କେନ୍ ଭେଜ୍ ନେଇଛେଁ ଯେ ଦେଖୁନ୍, ଫ୍ରେଶ୍ ମଟର ନେମା, ଇହାଦେ ତ ମଟରର ସିଜନ୍ ଏ, ଫ୍ରେଶ୍ ମଟର ନେମା। ତାର୍ ପରେ ମୁଇଁ ନେଇଛେଁ ଗାଜର, ବଡ଼ ସାଇଜ୍‌ର ଗୁଟେ ଆଲୁ ଇଟା କାଟିଛେଁ, ଏଟିକି ଏଟିକି ସାଇଜ୍ ହିସାବେ ମୁଇଁ କାଟିଛେଁ। ତାର୍ ପରେ ସିମଲା ମିର୍ଚା ଫାଲେ, ଆଉ ଇଟା ବିନ୍ସ ଆଉ ଫୁଲକୁବି ନେଇଛେଁ। ତାର୍ ସାଙ୍ଗେ ମୁଇଁ ଇଟା ପନିର ନେଇଛେଁ, ଫ୍ରାଏ କରିକରି ରଖଲିନ। ଏତ୍କି ଭେଜ୍‌କେ ନେଇକରି ଆଜକା ଆମେ ଭେଜ୍ କୁର୍ମା ବନାମା ପୁରା ରେଷ୍ଟୁରାଣ୍ଟ ଷ୍ଟାଇଲରେ। ଗ୍ୟାସ୍‌ରେ ଗୁଟେ କଢ଼େଇରେ ମୁଇଁ ଇଟା ତେଲ୍ ଗରମ କରିଛେଁ। ତେଲ୍ ଯେନ୍ତା ଗରମ ହେଇଗଲା କି ସେଥିରେ ମୁଇଁ ଇଟା କୁବି ଆଉ ଆଲୁକେ ପହେଲା ଫ୍ରାଏ କରିଦଉଛେଁ। କୁବି ଆଉ ଆଲୁ ଟିକେ ଟାନ୍ ରହେସି, ହେଥିର୍ଲାଗି ପହେଲା ଇଟା ଆମେ ଫ୍ରାଏ କର୍ମା ଏନ୍ତା 2ରୁ 3 ମିନିଟ୍। ତାପରେ ଯେନ୍ ଯେନ୍ ଭେଜ୍ ଦେବାର୍ କଥା ଦେମା। ବାକି ପନିପରିବା ଟିକେ ସଫ୍ଟ ରହେସି, ହେଥିର୍ଲାଗି ପଛେ ଦେମା। ଇଟାକେ ପହେଲା 2ରୁ 3 ମିନିଟ୍ ଢାପିକରି ଭାଜି ଦେମା। ଇଟା ଭାଜି ହେଲା ଭିତରେ ଇହାଦେ ଆମେ ମସଲା ଗୁଟେ ବନାମା। ମସଲାରେ ମୁଇଁ ନେଇଛେଁ, ଦେଖୁନ୍, ଇଟା ଲେସୁନ୍ ହେବା 8ରୁ 10 କଲି, ଆଉ ତାର୍ ସାଙ୍ଗେ ଅଧା ଇଞ୍ଚର ଅଦା, ଶୁଖା ମିର୍ଚା ଦୁଇଟା, ଆଉ ପାତଲଘଣ୍ଟା ନେଇଛେଁ ମୁଇଁ ଇଟା ଦୁଇଟା। ଏତ୍କି ସବୁକେ ଇହାଦେ ଆମେ ପାଏନ୍ ଟିକେ ବାଗିର୍ ଦେମା ଆଉ ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ଗୁଟେ ପେଷ୍ଟ ଫେର୍ ବନାବାର ଅଛେ, ତେଲ୍ ଏତ୍କି ପହେଲା ଆମେ ଗ୍ରାଇଣ୍ଡିଙ୍ଗ କରିକି ରଖମା। ଇହାଦେ ଦେଖୁନ୍, ଆମର୍ ଇ ପେଷ୍ଟଟା ରେଡ଼ି ହେଇଗଲାନ। ଇଟାକେ ମୁଇଁ ଗୁଟେ ଜାଗାରେ କାଢ଼ି ଦେସି ଆଉ ଫିର୍ ଆଉ ଗୁଟେ ପେଷ୍ଟ ଆମେ ବନାମା। ସେହି ଜାର୍‌ରେ ଏଖା ମୁଇଁ ଇହାଦେ ଚାର୍ ମଗଜ ଆଉ ଇଟା କାଜୁ ଆଗରୁ ଏଖା ବୁତରେଇ ଦେଇଥିଲି ଘଣ୍ଟେ ଆଗରୁ। ଯଦି କମ୍ ଟାଇମ୍ ଥିବା ବେଲେ ଇଟା ଗରମ ପାଏନ୍‌ରେ ବୁତରେଇ ପାରବେ, ବହୁତ ଜଲ୍ଦି ପିସେଇ ହେଇଯାଏସି ଗରମ ପାଏନ୍‌ରେ ବୁତରାବେ ବେଲେ। ଆଉ ତାର୍ ସାଙ୍ଗେ ଇହାଦେ ଦେଖୁନ୍, ଇଟା ମୁଇଁ ଫ୍ରାଏଡ୍ ଓନିଅନ୍ ଦେଇଛେଁ, ଟିକେ ଆଗରୁ ଇଟାକେ ମୁଇଁ ଭାଜି ଦେଇଥିଲି। ଆଉ ଇଟାକେ ଦେମା ବେଲେ ଟିକେ ବହୁତ ଟେଷ୍ଟ ଆଏସି ଏଥିରେ। ଆଉ ଯେତେବେଲେ ତରକାରୀ କର୍ମା ସେତେବେଲେ ଭାଜବାର୍ ଲାଗି ଆଉ ନି ପଡ଼େ, ହେଥିର୍ଲାଗି ଇଟା ମୁଇଁ ଫ୍ରାଏଡ୍ ଓନିଅନ୍ ଇହାଦେ ଦେଇଛେଁ। ଆଉ ଇଟାକେ ପାଏନ୍ ଟିକେ ଦେଇକରି ଗ୍ରାଇଣ୍ଡିଙ୍ଗ କରିଦେମି। ଦେଖୁନ୍, ଇହାଦେ ଇ ପେଷ୍ଟ ବି ରେଡ଼ି ହେଇଗଲା। 2 ମିନିଟ୍ ଭାଜଲା ପରେ ଇହାଦେ ମୁଇଁ ଯେନ୍ ସଫ୍ଟ ଭେଜ୍ ଥିସି ସେଟାକେ ଦେଇଛେଁ। ବିନ୍ସ, ଗାଜର, ମଟର ଚନା କରି ଇହାଦେ ଆମେ ଏଥିରେ ଦେଇଦେମା। ଆଉ ସିମଲା ମିର୍ଚାଟା ଟିକେ ପଛେ ଦେମା। ଏତ୍କି ସବୁ ଭେଜ୍ ଦେଇ ସାରଲା ପରେ ଇହାଦେ ମୁଇଁ ଇନେ ନୁନ୍ ଟିକେ ବାଗି ଦେଇଛେଁ। ଭେଜ୍‌ଟା ଫିକା ଫିକା ନି ଲାଗ୍‌ବା ବୋଲିକରି ଇନେ ଆମେ ନୁନ୍ ଟିକେ ଦେମା। ଆଉ ଇହାଦେ ଇଟାକେ ଫେର୍ ଘାଏ ଭାଜି ଦେମା। ଇହାଦେ ଦେଖୁନ୍, ଇଟା ଟିକେ ଭାଜି ହେଇଗଲାନ। ଇଟାକେ ବି 2 ମିନିଟ୍ ନ ଜଷ୍ଟ ଭାଜିଥିଲି, ବେଶୀ ଭାଜିନି। ଆଉ ତାର୍ ପରେ ମୁଇଁ ସିମଲା ମିର୍ଚା ଦେଇଛେଁ। ସିମଲା ମିର୍ଚାଟା ବହୁତ ଜଲ୍ଦି ସଫ୍ଟ ହେଇଯାଏସି, ହେଥିର୍ଲାଗି ମୁଇଁ ଇଟା ଟିକେ ପଛେ ଦେଲି। ଆଉ ଇଟା ଫେର୍ 1ରୁ 2 ମିନିଟ୍ ଏନ୍ତା କରି ଭାଜି ଦେମା, ଖୁଲା ଭାଜ୍‌ମା ଇହାଦେ। ଆଉ ବେଶୀ ଢାବବାର୍ ଲାଗି ନି ପଡ଼େନ, ଅଲରେଡ଼ି ଆମର୍ 70% ପୁରା କୁକ୍ ହେଇସାରଲାନ, ହେଥିର୍ଲାଗି ଆଉ ବେଶୀ ଇଟାକେ ନି ଢାପୁନ। ଦେଖୁନ୍, ଇହାଦେ ଆମର୍ ଭେଜ୍ ମାନେ ସବୁ ଭାଜି ହେଇଗଲାନ। ଇଟାକେ ଆମେ ଗୁଟେ ଜାଗାରେ କାଢ଼ିଦେମା। ଗୁଟେ ଜାଗାରେ କାଢ଼ି ସାରଲା ପରେ ଏକ୍ସଟ୍ରା ଯେନ୍ ତେଲ୍ ଥିବା ସେଥିରେ ଫେର୍ ଆମେ ରାନ୍ଧବାର୍ ପ୍ରୋସେସଟା କର୍ମା। ସବୁ ଭେଜ୍ କାଢ଼ି ସାରଲା ପରେ ଏତ୍କି ତେଲ୍ ଇଟା ବଲିଥିଲା, ସେଇ ତେଲ୍‌ରେ ମୁଇଁ ଇଟା ବଟର୍ ଖଣ୍ଡେ ଦେଇଛେଁ। ବଟର୍ ଜାଗାରେ ଘି ବି ଦେଇପାରବେ। ବଟର୍ ଦେଲେ ଟିକେ ବହୁତ ବଢ଼ିଆ ବାସ୍ନା ଆଏସି। ଆଉ ଏତ୍କି ବେଲକେ ନିକେ ଗ୍ୟାସ୍‌ର ଫ୍ଲେମ୍ ପୁରା ସ୍ଲୋ କରିଦେଇଥିବେ। ଆଉ ତାର୍ ପରେ ଇ ପ୍ରୋସେସଟା କରବେ, ନିହେଲେ ବହୁତ ଜଲ୍ଦି ଜଲି ଯାଏସି। ଦେଖୁନ୍, ପୁରା ଗ୍ୟାସ୍‌ର ଫ୍ଲେମ୍‌କେ ମୁଇଁ ଇଟା ସ୍ଲୋ କରି ବଟର୍‌ଟା ପକେଇଛେଁ। ଇହାଦେ ଏଥିରେ ମୁଇଁ ଇଟା ଚିନି 1 ଚାମଚ ବାଗି ଦେଇଛେଁ। ଚିନିଟା ଦେମା ବେଲେ ଟେଷ୍ଟ ବାଲାନ୍ସ କରସି। ଆଉ ତାର୍ ପରେ ଦେମା ତେଜପତର ଗୁଟେ, ଡାଲଚିନି ଗୁଟେ, ଇଲାଇଚି ଦୁଇଟା, ଷ୍ଟାର ଆନିସ୍ ଗୁଟେ, ଲବଙ୍ଗ ଦୁଇଟା। ଏତ୍କି ମୁଇଁ ଇନେ ଦେଇଛେଁ ଗୁଟା ମସଲା। ଆଉ ତାର୍ ସାଙ୍ଗେ ଦେଇଛେଁ ଶୁଖା ମିର୍ଚା ତିନିଟା, ଆଉ ଜିରା 1 ଚାମଚ। ଇ ସବୁକେ ଇହାଦେ ଟିକେ ଭାଜିଦେମା, ଆଉ ଜିରା ଟିକେ ଫୁଟିଯିବା କି ତାପରେ ଆମେ କଲର୍ ମିର୍ଚା ଆଉ ହଲ୍ଦିଟା ଦେମା। ସେତ୍କି ବେଲକେ ଗ୍ୟାସ୍‌ର ଫ୍ଲେମ୍‌କେ ସ୍ଲୋ କରିଦେମା। ଇହାଦେ ଇଟା ଗୁଟା ମସଲା ମାନେ ସବୁ ପୁରା ଗରମ ହେଇସାରଲାନ। ଗରମ ହେଇସାରଲା ପରେ ଗ୍ୟାସ୍‌ର ଫ୍ଲେମ୍‌କେ ପୁରା ସ୍ଲୋରେ ରଖିଛେଁ। ଆଉ ତାର୍ ପରେ ହଲ୍ଦି ଅଧା ଚାମଚ ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ମୁଇଁ ଦେଇଛେଁ 1 ଚାମଚ। ତେଲ୍‌ରେ ଯଦି ହଲ୍ଦି ଆଉ କଲର୍‌ଟା ଦେମା ବେଲେ ଟିକେ ବହୁତ ସୁନ୍ଦର କଲର୍ ଆଏସି। ଆଉ ବାକି ଗ୍ୟାସ୍‌ର ଫ୍ଲେମ୍‌କେ ସ୍ଲୋ କରିଦେଇଥିବେ। ଆଉ ତାର୍ ପରେ ଯେନ୍ ମସଲା ପିସେଇଥିଲା ଆମେ, ପାତଲଘଣ୍ଟାର ଯେନ୍ ପହେଲା ମସଲା ପିସାଲା, ସେଟାକେ ଇହାଦେ ମୁଇଁ ଏନେ ଦେଇ ଦେଇକରି ଇଟାକେ ଭଲ୍ କରି କଷିଦେମା। ଗୁଣ୍ଡ ମସଲାରେ ମୁଇଁ କାଣା କାଣା ନେଇଛେଁ ଯେ ଦେଖୁନ୍, ଗୁଣ୍ଡ ମସଲାରେ ଇଟା ମୁଇଁ ନେଇଛେଁ ଧନିଆ ପାଉଡର 1 ଚାମଚ, ଜିରା ପାଉଡର ଟିକେ କମ୍ ନେମା, ଆଉ ତାର୍ ସାଙ୍ଗେ ଗରମ ମସଲା ମୁଇଁ ନେଇଛେଁ 1 ଚାମଚ। ତାର୍ ପରେ ଟେଷ୍ଟ ଭଲ୍ ଲାଗ୍ସି ବୋଲି ଇନେ ମୁଇଁ ଗୋଲମରିଚର ପାଉଡର ଇଟା ଟିକେ ବାକି ଦେଇଛେଁ। ଇଟା ଯଦି ନି ଥିବା ବେଲେ ସ୍କିପ୍ କରବେ, ଆଉ ଗୋଟା ମସଲା ପକାଲା ବେଲେ ଗୋଲମରିଚ ଚାର୍ ପାଞ୍ଚଟା ଇନେ ଦେଇପାରବେ। ଏତ୍କି ସବୁ ଦେଇ ସାରଲା ପରେ ଇହାଦେ ଆମେ ଇଟାକେ ଭଲ୍ କରି କଷିଦେମା, ଯେତ୍କି ବେଲେ ତକ୍ ଅଏଲଟା ରିଲିଜ୍ ନାଇଁ ହେବା। ଇହାଦେ ଦେଖୁନ୍, ମସଲାଟା ପୁରା ଭଲ୍ ହେଇକରି କଷି ହେଇଗଲା, ତେଲଟା ବାହାରି ଆସଲାନ ବାହାରକେ। ତାର୍ ପରେ ଆଉ ଗୁଟେ ଯେନ୍ ପେଷ୍ଟ ବନେଇଥିଲା ଆମେ କାଜୁ ଆଉ ମଗଜର, ତ ତାର୍ ପେଷ୍ଟ ଇହାଦେ ମୁଇଁ ଇନେ ଏଟା ଦେଇ ଦେଇଛେଁ। ଆଉ ଇ ସବୁକେ ଇହାଦେ ଆମେ ଭଲ୍ କରି କଷିଦେମା। ଯେତ୍କି ବେଲେ ତକ୍ ଇଥିରୁ ଅଏଲ୍ ରିଲିଜ୍ ନି ହେବା, ହେତ୍କି ବେଲେ ତକ୍ ଆମେ ଢାପି ଢାପି ଇଟାକେ କଷବାର୍କେ ପଡ଼ବା। 2ରୁ 3 ମିନିଟ୍ ଇଟାକେ ମୁଇଁ ଭଲ୍ କରି କଷିଥିଲି। ଦେଖୁନ୍, ଇହାଦେ ପୁରା ଆମର୍ ମସଲାଟା କଷି ହେଇଗଲାନ। ଏତ୍କିରି ଭିତରେ ଆମକୁ କଷବାର୍ ଅଛେ। ପୁରା ବହୁତ ବଢ଼ିଆ ବାସ୍ନା ବି ଇହାଦେ ଆସ୍ଲାନ। ତାର୍ ଉପରେ ଇହାଦେ ମୁଇଁ ଇନେ ଭେଜ୍ ମାନେ ଦେଇଛେଁ। ଆଗରୁ ଯେନ୍ ଫ୍ରାଏ କରିକି ରଖିଥିଲା, ସେଇ ଭେଜ୍‌କେ ଇହାଦେ ଦେଇକରି ଫେର୍ ଘାଏ ଇଟାକେ ଭଲ୍ କରି ଆମେ କଷମା। ଭେଜ୍ ଦେଇ ସାରଲା ପରେ ସ୍ୱାଦ୍ ହିସାବେ ଇନେ ନୁନ୍ ଦେଇଛେଁ। ନୁନ୍ ଦେଇ ସାରଲା ପରେ ଇହାଦେ ଆମେ ଇଟାକେ ଭଲ୍ କରି ମିଶାମା ଆଉ ଢାପି ଢାପି କରି ଇ ସବୁକେ ଆମକେ ପୁରା ସ୍ଲୋ ଫ୍ଲେମ୍‌ରେ 3ରୁ 4 ମିନିଟ୍ କଷବାର୍ ଅଛେ। ତାର୍ ପରେ ଯାଇ ଆମର୍ ଭେଜ୍ କୋରମାର ଟେଷ୍ଟଟା ଆସ୍ବା। 3ରୁ 4 ମିନିଟ୍ ପୁରା ସ୍ଲୋ ଫ୍ଲେମ୍‌ରେ ବସେଇଥିଲି ଆଉ ଇଟାକେ ଭଲ୍ କରି ଭେଜ୍ ସାଙ୍ଗେ କଷିଛେଁ, ଯେନ୍ଟାକି ପୁରା ମସଲା ଆଉ ଭେଜଟା ପୁରା ଭଲ୍ ହେଇକରି ମିଶବା, ହେନ୍ତା କରି ଆମେ ଇଟାକେ କଷମା। ଆଉ ତାର୍ ପରେ ମୁଇଁ ଇନେ ଦେଇଛେଁ କସୁରୀ ମେଥି 1 ଚାମଚ ଆଉ ଧନିଆ ପତର୍ ଦେଇଛେଁ। କସୁରୀ ମେଥି ଦେମା ବେଲେ ବହୁତ ବଢ଼ିଆ ବାସ୍ନା ଆଏସି, ପୁରା ରେଷ୍ଟୁରାଣ୍ଟ ଷ୍ଟାଇଲର ଟେଷ୍ଟ ଆଏସି। ଏତ୍କି ଦେଇ ସାରଲା ପରେ ଇହାଦେ ମୁଇଁ ଗ୍ରେଟରରେ ଇଟା ପନିରକେ ରେତି ଦେଇଛେଁ। ପନିର ଇଟା ଟିକେ ବାକି ରଖିଥିଲି, ଏନ୍ତା ଦେମା ବେଲେ ଟିକେ ବହୁତ ଭଲ୍ ଲାଗ୍ସି ଆଉ ତାର୍ ଲୁକ୍‌ଟା ବି ବଢ଼ିଆ ଆଏସି ଆଉ ଟେଷ୍ଟ ବି ବହୁତ ଭଲ୍ ଲାଗ୍ସି। ଏତ୍କି ସବୁ ଦେଇ ସାରଲା ପରେ ଇହାଦେ ପୁରା ଭଲ୍ କରି ଇଟାକେ ମିଶାବାର୍ ଅଛି। ଇ ଜାଗାରେ ଯଦି ଫ୍ରେଶ୍ କ୍ରିମ୍ ଟିକେ ଦେବାର୍ ଲାଗି ଚାହୁଁଛନ୍ ବେଲେ ଇହାଦେ ଦେଇପାରବେ, ନି ହେଲେ ଘରେ ଯେନ୍ ଗୁରସ୍ ଆମେ ରଖ୍ସୁଁ, ସେଥିର ସର୍ ଫ୍ରେଶଟା ଥିବା ବେଲେ ଦେବେ। ବାସିଟା ଦେଲେ ତାର୍ ଟେଷ୍ଟଟା ଅଲଗା ଲାଗ୍ସି। ହେଥିର୍ଲାଗି ବାସିଟା ନି ଦେଇକରି ପୁରା ଫ୍ରେଶଟା ଥିବା ବେଲେ ଇ ଜାଗାରେ ଦେଇପାରବେ। ଦେଖୁନ୍, ଇହାଦେ ପୁରା ଭଲ୍ କରି ମିଶେଇ ସାରଲା ପରେ ଇନେ ମୁଇଁ ପାଏନ୍ ଟିକେ ଇଟା ଦେଇଛେଁ, ଟିକେ ଜଷ୍ଟ ଗ୍ରେଭି ବନାବାର୍ ଅଛି। ଆଉ ଯଦି ଅଧିକା ଟିକେ ପାଏନ୍ ପସନ୍ଦ ବେଲେ ଆଉ ଟିକେ ବି ଅଧିକା ଦେବେ, ବାକି ନିକେ ଆମକୁ ଟିକେ ଟିକେ ଶୁଖା ରଖବାର୍ ଅଛି। ହେଥିର୍ଲାଗି ମୁଇଁ ଇନେ ଜଷ୍ଟ ଟିକେ ପାଏନ୍ ଦେଲି ଆଉ ଇଟାକେ ଭଲ୍ କରି ମିଶେଇ ଦେଇକରି ଇଟାକେ ଇହାଦେ ଆମେ ଫୁଟବାର୍କେ ଦେମା। ଦେଖୁନ୍, ଇହାଦେ କେତେ ସୁନ୍ଦର ହେଇକରି ଆମର୍ ଭେଜ୍ କୋରମାଟା ରେଡ଼ି ହେଇଗଲାନ। ଇଟାକେ ଆମେ ନାନ୍, ପୁରୀ, ପରଟା ସବୁଥିରେ ଏନ୍ଜୟ କରିପାରମା। ପୁରା ରେଷ୍ଟୁରାଣ୍ଟ ଷ୍ଟାଇଲ୍ ଲୁକ୍ ଆଇଛେ। ଏତ୍କିରି ଗ୍ରେଭି ଆମେ ରଖମା ଆଉ ଗ୍ୟାସ୍‌ର ଫ୍ଲେମ୍‌କେ ବନ୍ଦ କରିଦେମା। ଦେଖଲେ ତ କେତେ ସୁନ୍ଦର ହିସାବେ ଆଏଜକା ଆମର୍ ରେଷ୍ଟୁରାଣ୍ଟ ଷ୍ଟାଇଲ୍ ଭେଜ୍ କୋରମା ରେଡ଼ି ହେଲା। ଇଟାକେ ନାନ୍, ରୁଟି, ପରଟା, ଭାତ୍ ସବୁଥିରେ ଏନ୍ଜୟ କରିପାରମା। ଆଜିର୍ ରେସିପି କେନ୍ତା ଲାଗଲା ଯେ କମେଣ୍ଟ କରି କରି ଜନାବେ। ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍ କୋଶଲି ସ୍ୱାଦକେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ।